ଗୁଡ୍ ମର୍ଣ୍ଣିଂ, ସଖୀ ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ହି ଭଲ୍ ହେଇକି ଥିବେ। ଆଜି ଫିର୍ ଗୁଟେ ଛୋଟିଆ ଭ୍ଲଗ୍ ଭିଡ଼ିଓକେ ମୁଇଁ ସମସ୍ତଙ୍କୁ ସ୍ୱାଗତ କରୁଛେଁ। ତ ମୁଇଁ ଆସିଥିଲି ଚୁଆଁକେ ଚାହା ଚୁହି ପିଇ କରି। ଆକ୍ଚୁଆଲି ମୁଇଁ କୁରି ରାପି ନେଇଥିଲି କିନି, ତ ହେଥିର୍ ଲାଗି ମୁଇଁ ଭିଡ଼ିଓ ନାଇଁ ବନାଲି। ଚକେଲ୍ ପିଠା ଆର୍ ଚାହା, ଆର୍ ସେଥିରେ ଆଲୁ ତରକାରୀ, ଆଲୁ ଟମାଟର। ତ ମୁଇଁ ଆନି ଆସିଛି ଏଇଟା, ଚାହା ପିଇ ସାରିଲା ପରେ ପାଏନ୍, ତାପରେ ରନ୍ଧା ବଢ଼ା କରମୁ। ଆକ୍ଚୁଆଲି କିଛି ନାଇଁ ରନ୍ଧା ହୁଏ, ଖାଲି ବସ୍ ପଖାଲ ଟିକେ ଆର୍ ଆଲୁ ଭଜା ଟିକେ ରାନ୍ଧମା, କାରଣ ବାସି ଅଛି। ଆର୍ ବାସି ସାଙ୍ଗେ ଆଲୁ ଭଜାର ବେଷ୍ଟ କମ୍ବିନେସନ୍ ମତେ ତ କିଛି ନାଇଁ ଲାଗେ ବୁଆ। ଆରୁ ଯଦି ଟିକେ ସେନ ତଡ଼କା ଲାଗବାର ଅଛି ବେଲେ ଆମ୍ ତ ଅଛି, ନର୍ମାଲ୍ ଖାଏମା। ଆରୁ ଅଂଶିକା ଦେଖ, ଅଂଶିମା, ସକାଳୁ ସକାଳୁ କାଣା ଖାଉଛୁ? ଦେଖୁଛ, ସକାଳୁ ସକାଳୁ ଆମ୍ବ ଖାଉଛି। ଯେନ୍କି ଆଏଜ୍ କିନି ଭାବୁଛୁଁ ଆମେ ବି ଯିମୁ ନା। ତ ଦୀପ କହୁଥିଲେ କି ଲକ୍ଷ୍ମୀ ବସ୍ରେ କୁରସୁଡ଼ ପତେ ପଲେଇ ଆସ୍ବ, ଆଉ ତାପରେ ମୁଇଁ ଆନି ଯିମି ବୋଲି। ତ ମୁଇଁ କହିଲି ବିଲକୁଲ ନାହିଁ, ନୋ, ନକୋ, ବିଲକୁଲ ନାହିଁ। କାଏଁ ଯେ କି ଆସ୍ଲେ ଆମ୍ ଦୁରା ବାଗି ତୁଲବ, ନେମୁ, ଆଚାର୍ କରମୁ, ପଚାମୁ, ଆର୍ ପଚେକରି ଖାଇ ନି ପାରଲେ ବିକମୁ ବି। ତ ହେନ୍ତା ବୋଲିକରି କହେନି। ଆରୁ ଆମର୍ ବିକସୁଁ କାଁ, ବିକବାଟା ଆନଲେ ତ ଅଧା ଭାଗ ଖାଇ ଦଉଛୁଁ ଆର୍ ନି କାଁ। ବାକି ନି କରି ଯିମା ଆସ୍ବ ଯେ ତୁଲମୁ ବୋଲି, ଆଉ ମଝିଆପା ଗଛ୍ ଚଘି କରି ନାଇଁ ତୁଲି ପାରବାର୍ ନାଇଁ ସୋ। ଆର୍ ତଲୁ କିନି କେତେ ତୁଲବ କହ, ଏନ୍ତା ଏନ୍ତା କରିକିରି ମୁଡ଼୍ ଦୁଖସି, ଆର୍ ଟଟା ବି ଦୁଖସି, ଟଣ୍ଟି, ଟଟି, ଜାଣା ବି କହେସନ୍। ତ ବ୍ୟାକ୍ ସାଇଡ଼୍ ପେନ୍ ହେସି, ତ ମୁଇଁ ତ ନାଇଁ କଢ଼େଇ ପାରେ, ସତ୍ କହେବାକେ ଗଲେ। ଆର୍ ମଝିଆ ମା ତ ଅଣ୍ଟା ଦୁଖୁଛେ ଜାନିଛ, ସେ ଲୋକଟା ତୁରତୁରି ଲୋକଟା ବୋଲିକରି ନାଇଁ କାଁ, ସେ ସବୁବେଲେ ତୁର୍ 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 କରି କବାର୍ କରି ପକଉଥିସି। ତ ଆସ୍ବ ଯେ ଆମ୍ ବସ୍ତେ ବାଗି ତୁଲି ନେମା ବୋଲଛେଁ। ହେନ୍ତା ବି ଦେଖ, ଲୋକମାନେ ତ ପାଖର୍ ପାଖର୍ଟା ଝାରି ହେଇ ପକଉଛନ୍, ତ ଏମାନେ ଆସ୍ଲେ ପାଖର୍ ପାଖର୍ଟା ମାନେ ସବ୍ ତୁଲି କରି ଆମେ ନେଇଯିମୁ। ତ ହେଇଟା କଥା। କହେଲି ଆନି ଆସ୍ବ ନା ଘରକେ, କୁରସୁଡ଼ ପରେ ତ ଆନି ଆସ୍ବ, ଇଆଡ଼େ ଫେର୍ ଅଧା ଘଣ୍ଟା ରାସ୍ତା, ଅଧା ଘଣ୍ଟା ଫେର୍ ନାଇଁ ଆସିପାର କେମିନି। ହଁ, ତ ଯଦି ଆନି ଆସ୍ବେ ବେଲେ ଆଜ୍ ଯିମା। ଆରୁ କେନ୍ କେନ୍ ଆମ୍ ମାଗିଛନ୍ ବଲ ତ, ଏନ୍ତା ଆଚାର୍ କର୍ମୁ ବୋଲି ସେଟା ତୁଲି ଦେଇଯିମା ବୋଲିଥିଲା ମଝିଆ ମା। ତ ଆମେ ଯିମୁ ତୁଲି। ଅଂଶୀ, ତୋତେ ନୁରା ଲାଗୁଛେ କେଁ ଆମର୍ ଘରକେ? ଆର୍ ସାକ୍ଷୀକେ? ମରେ, ମତେ ନୁରା ଲାଗୁଛେ। ତୁଇ ଏଖଲା ଅଛୁ ଯେ ତୋକେ ବୋର୍ ଲାଗୁଛେ କି ନାଇଁ? ଆୟୁ ଥିଲେ ମାର୍ ଲାଗ୍ସ ଯେ। ବୁଆ, ଆୟୁ ଥିଲେ ଭଲ୍ ନାଇଁ ଲାଗେ ତୋତେ? ଆୟୁ ନାଇଁ ଯେ ଭଲ୍ ଲାଗୁଛେ। ଦେଖ ରେ ଆୟୁ, ତୋତେ ଭଲ୍ ନାଇଁ ବୋଲେ। ଦାଦା ଗଇଟା କରିଦେ ବେଲେ ପିଟବୁ ଗୁଟେ ଧମକା। ତ ପାଏନ୍ ନେସିଆ ଯାଏସିଁ ଆରୁ ଆସଲା ନା କରି। ଗୁଟେ ବାଲ୍ଟିନ୍ ପାଏନ୍ ନେଇଗଲେ ହେଇଯାଉଛେ, କାରଣ ଆମେ ତିନିଟା ଲୋକ୍ ତ ନି, ଅଂଶିକା କଥା ତ ଛାଡ଼। ତକା ଛାଡ଼। ଚୁଆଁ ସାଲେ ଆ, ଆ ଜଲଦି ଆ। ପେନ୍ ଟିକେ ଆନିକରି ପଲେଇ ଆସ୍ଲି। ଆସ୍ଲା ବେଲ୍କେ ମୋର୍ ମଝିଆ ମା ପଖାଲ୍ ଟିକେ ଉତରେଇ ଦେଇଥିଲା ନା, ତାପରେ ମୁଇଁ ଭାବ୍ଲି ଆଲୁକେ କାଟି କରି ଭାଜି ଦେସି ଜଲ୍ଦି ଜଲ୍ଦି। ତ ଆଏଜ୍ କିନି ମୋର୍ ସବସ୍କ୍ରାଇବର ଜଣେକର୍ ବର୍ଥଡେ ଅଛେ, ତାଙ୍କର୍ ନାଁ ହଉଛେ ତୁଷାର। ହ୍ୟାପି ବର୍ଥଡେ, ଭଗବାନଙ୍କର ସବୁବେଲେ ଭଲସେ ରହ, ଖୁସ୍ ରହ, ଆର୍ ସବୁବେଲେ ତମର୍ ଉପରେ ଭଗବାନଙ୍କର ଆଶୀର୍ବାଦ ରହିଥାଉ। ତ ମତେ ଆର୍ ଜଣେ ପଚରିଥିଲେ, କାଏଁ ରଣା ଗୁଟେ ଥିଲେ, ତ ସେ ପଚରୁଥିଲେ ଯେ ତମର୍ ଗାଁ ଖୁଲାନ୍ କେଁ ବୋଲିକରି। ତ ଖୁଲାନ୍ ନେସେ ଆମର୍ ଗାଁ, ଖୁଲାନ୍ ପାଖର୍ ଲିମ୍ପରା। ଆମେ ଯେତେବେଲେ ପଢୁଥିନୁ ସେଟା ଲିମ୍ବପଡ଼ା ଲେଖୁଥିନୁ, ଲେକିନ୍ ଏବେ ଲେଖସନ୍ ଲିମ୍ପରା ବୋଲିକରି। ତ ଲିମ୍ପରା ହେଇ ଗାଁ ଆମର୍, ଖୁଲାନ୍ ଆର୍ ଲିମ୍ପରା ତ ମିକ୍ସ ହେଇକରି ଅଛି, ଗୁଟେ ନଦୀରେ ପାଏନ୍ ଗାଏସନ୍। ଆପଣମାନେ ଯଦି ଖୁଲାନ୍ରୁ ଦେଖୁଥିବେ ବୋଇଲେ ଜାନିପାରବେ, ସେ ବ୍ରିଜ୍ ତଲେ ଗୁଟେ ନଦୀରେ ହିଁ ସଭେ ପାଏନ୍ ଗାଏସନ୍ ବୋଲିକରି। ତ ଇନ ଆମର୍ ଅଂଶିକା ଆନି ଦେଇଥିଲା ମତେ ଥାଲି, ତାହାକେ ମୁଇଁ କହୁଥିଲି ଖୁଜ୍ ଖୁଜ୍ ନାଇଁ ହ ବୋଲିକରି, ସେ ମାନଲା ନାଇଁ। ଯେତେବେଲେ ମା ମନା କରିଥିଲେ କିନି ଛୁଆମାନେ ଖୁଜ୍ ଖୁଜ୍ ହେବାଟା ଛାଡ଼ସନ୍ ବୋଲଛ। ତାପରେ ତ ବଜେ ହେଲା ଆରୁ ତାପରେ ଆ ଦେଖୁଁ ବେନି, ତାପରେ ପହେଲା ଥାଲି ଧରିଦେଲା, ତାପରେ କିନି କାନ୍ଦୁଛେ ରେ ବୁଆ, ଆ ଇଆଡ଼େ ଆ, ହେଲେ ନି ପିଟେ ବେନି। ତାପରେ ବେଲେ ଡରି ମରସନ୍ କିନି, ଯଦି ଖୁଜ୍ ଖୁଜ୍ ହେବାଟା ମୁଇଁ ମନା କରିଥିମି ଆର୍ ଇମାନେ ଯଦି ନାଇଁ ମାନବେ ବେଲେ କିଛି ନା କିଛି ହେଲା ବେଲେ ଏନ୍ତା ବତରେ ଡରସନ୍ ଯେ ନାଇଁ କହ। ତାପରେ ମୁଇଁ ଇଟାକେ ଫୁକି ଫୁକା ଦେଲି। ଫାଲେ ଫାଲେ କେଁ, ଦେଖ କେତେ ଦୂର ଫାଟିଛେ ଯେ। ଯାଉଛୁଁ ଆମ୍ବ ଝାରି। ବୁତଲ ଥି କିନି, ବାଡ଼ି ଥି ନା ବୁତଲ ଗୁଟେ ଲଗେଇ ଦି କରି ଆମ୍ ଝାରଲେ ତଲେ ନି ପଡ଼ି। ପେପ୍ସି ବୁତଲ, ନା ପାଏନ୍ ବୁତଲ। କାଟି ଦେସନ୍ ତ ହେତେ ଗୁଟେ ଗୁଟେ କରି କଢ଼ାସନ୍ ହେତେ। କବାଟ। ଶିକଲା ଦେମି କେଁ? ହଁ ଗୋ, ଶିକଲା ଦେମି। ହାୟ, କେତେବେଲକେ ଆନି ଆସବେ ଯେ ବୁଆ। କେତେବେଲେ ଆନି ଯିମି, କେତେବେଲେ ନାଇଁ ଯାଏ, କେତେବେଲେ ବସ୍ ଥି ଆସ। ଲୋକର୍ ଯେନ୍ ମାନେ ହଇରାଣ କରୁଛନ୍ ଯେ ନାଇଁ କହନା। ଲେସିଙ୍ଗା ପତର ପୁରା ଛିଡ଼େଇ ପକେଇଥିସି। ଆମ୍ ଝାରି ଯାଉଛୁ ଆମେ ଏଛନ୍। ଏଟା ଜାଲ ଜୁଲା ବାହାର କରୁଛି ଆମ ବାପା। ଆମେ ଯିମୁ ଆମ୍ ଝାରି। ନେଇକରି ଯିମୁ ଟିକେ ବାକି। ଏଟା ଗୋଟେ ରାଜ ହେଲା ଗଛ କିନି ଫଲବାର ନାଇଁ ତଲି। ଲେସିଙ୍ଗା ପତର ବି ତ ଜିଇଁଛି କି ମରିଛି ଜନା ବି ନାଇଁ ପଡ଼ବାର୍ ମା। ଦେଖୁଛ କିନି କେନ୍ତା ହେଇଯାଇଛି। ନିଥି ଲିଆ ଲି ଦୂର ଖାଇଲେ ଭଲ୍ ଲାଗ୍ସି ଏଇ ଖଟା ଚୁରା ନିକେ। ଭିଡିଓ ଦେଖିଲେ ଗୁଲ୍ ଦେବେ ରେ। କୁଲା କୁଲା ତୁଲି ପକସି। ଛିଡ଼ି ପକାନି କଲେ କଲେ କରି। ଆମର ଗଛଟା କିନି ପୁରା ମାନେ ସେ ପତର କିନି ପୁରା ଧୋବ୍ ଧୋବ୍ ହେଇଯାଇଛି, ବାକି ଇଟା ଭଲ୍ ଥିଲା ଯେ ତୁଲି ପକାନି। ତାକର୍ ତ ଗଛ୍ ଏ, ଯେବେ ହେଲେ ନି ଖାଇବେ କାଁ। ଲେକିନ୍ ଆମେ ସିନା ନା, ବି ଛୋଟ୍ଟା ଗଛ୍ ଅଛି, ବାକି ଆମ ମଝିଆ ମା ନି ପାରବାର୍ ନା କିନି, ହେଥିର୍ ଲାଗି ଗଛେ ଗୁଟେ ପାଏନ୍ ନାଇଁ ଦେବାର୍ ନା। ଏଥିର୍ ପତର୍ ବି ଭଲ୍ ହେତା, ଖରା କେନ୍ତା ଦଉଛେ ଦେଖୁଛ କିନି। ଯା, ତୋର୍ ଦିଦି ନି ବାହାରିବାର୍ ତାଲି, ଯା ଇଟା ଘରେ ଖାଇ ରଖିଦେବୁ, ପଲଙ୍ଗ ତେର୍ ଆସିବୁ, ଯା। ଯା ନୁ ନର୍ଦି କର, ଯା। ତୁଇ ବି ଇ ବୟସ, ତୁଇ ବି ତୋକେ ବୁଆ ଗୋ କରବାର୍ ଲାଗୁଛି ଯେ, ବୁଢ଼ା ବୁଢ଼ୀ ହେଲା ବାଗି ଲାଗୁଛି ଇଟା। ଯା। ଯେନ୍ତା ଆମ୍ ଗଛ୍କେ ଆସିଛୁଁ, ଗଛେ ଆମ୍କେ ଦେଖିକରି ଲାଗୁଥିଲା ଯେ ଗଛର୍ ଆମ୍ ତ ସବୁ ପୁରା ପାଚି ଯାଇଛେ, ଲେକିନ୍ ଯେତେବେଲେ ଆମେ ତୁଲି କରି ଦେଖଲୁଁ କିନି, ହେତେବେଲକେ ଲାଗଲା ଯେ ଇସ୍, ଇଟା ତ ସବୁ କଚା ଅଛେ, ସୂର୍ଯ୍ୟ କିରଣ ଲାଗି ପାଚିଛେ। ତାପରେ ମୁଇଁ କିଛିଟା ଆମ୍କେ କଢ଼ାନି, ଆର୍ ଇଟା ମଝିଆ ମା ସେଟାକେ ବେଟୁଥିଲା, ସେ ବି କେତେଟା କଢ଼େଇଥିଲା ବୋଲ ତ ସେ ପାରୁ ବୋଲଛ, ନେଇ ପାରୁଥିଲେ ବି କିନି ସେ ତାର୍ କବାର୍ ତ ଛାଡ଼େ ନାଇଁ ରେ ବୁଆ। ତାପରେ କିନି ଇଟା ମୁଇଁ ଉପରକେ ଠଙ୍କଥିନି, ଗୁଟେ ଅଧେ ଯଦି ପଡ଼ତା କେ ମୁଇଁ କପ୍ କରି ଖାଇଦେତି ବୋଲିକରି, ଲେକିନ୍ ପଡ଼ଲେ ତ କାଁ କରବ? ତାପରେ ଏତ୍କି ସାରା ଆମ୍ କିନି ଇଟା ଆମେ କଢ଼େଇ ସାରିଥିଲୁ ନା, ଆରୁ ଯେନ୍ଟା କି ମୁଇଁ ଘରକେ ନେମି, ଆଚାର୍ କରବାର୍ ଅଛେ ବୋଲିକରି କହିଛେ କିନି, ହେଥିର୍ ଲାଗି ଆମେ ଜାଲ୍ ଆନିକରି ଆସିଥିଲୁ। ଆର୍ ଇନ ଅଂଶିକା ଆରୁ ବାପା, ମା ଆର୍ ମୁଇଁ ଜାଲ୍ ଧରିକରି ଜଣେକେ ଗଛ୍କେ ଚଢ଼େଇ କରି ଇଟା ଆମେ ବେଟୁଥିଲୁ, ମାନେ ଛିନୁଥିଲୁ। ଜାଲ୍ରେ ଯଦି ଛିନବ ବେଲେ କିନି ଏନ୍ତା କରି, ତ ସେଟା ଆମ୍ ତଲେ ନାଇଁ ପଡ଼େ ଆର୍ ଠେସ୍ ବାଜବାର ସମ୍ଭାବନା ବିଲକୁଲ ନାଇଁ ସାଙ୍ଗେ ସମାନ ଥିସି। ହଁ, ଆମ୍ରେ ଆମ୍ ବାଜିକରି ଗୁଟେ ଅଧେ ନେଇକେ ଖଣିଆ ହେଇଯାଏସି, ହେନ୍ତା ନାଇଁ ସେ। ତ ମଝି ମଝି ଟିକେ ଟିକେ ଏନ୍ତା ଉଲ୍ଦିବାର୍କେ ପଡୁଥିସି। ଆର୍ ସବୁଆଡ଼େ କିନି ଧରବ ବେଲେ ଉପରେ ନା ଆମ୍ ପଡ଼ବା, ଉପରେ ଉପରେ ଛିନି ପକାବ। ତ ଇନ ତାପରେ ଆମେ ଆମ୍ ସବୁ ଛିନୁଥିଲୁଁ। ଏନ୍ତା କରି ଏଖା ତୁଲସୁଁ ବଲେ ତ ଆମେ ଆରୁ କୁର୍ଲି ବାନ୍ଧି କରି ହେଲେ ତୁଲସୁଁ। ତ ମଝିଆପା ଗଛ୍କେ ଚଘି ନାଇଁ ପାରବାର୍ ନା ଏବେ, ହେଥିର୍ ଲାଗି ଆମେ କୁର୍ଲି ବାନ୍ଧି କରି ନାଇଁ କରବାର୍ ନା। ତ ବସ୍ ସେଟା ଥିଲା କଥା। ଆର୍ ମଝିଆ ମାକେ କହେଲି, ତୁଇ ଧରି ନାଇଁ ପାରୁଛୁ ତ ମଝିଆପାର୍ ସାଇଡ୍ ଆ ଧରବୁ, ଆର୍ ମୁଇଁ ଇ ସାଇଡ୍ ଧରମି ବେନି। ତାପରେ ମୁଇଁ ଇ ସାଇଡ୍ରୁ ଧରଲି, ଆର୍ ଏନ୍ତା ସବୁ ଆମ୍କେ ତୁଲି ତୁଲି କରିକିନି ଆମେ ଏନ୍ତା ଠୁଲାନୁ ବଲ ତ ଗୁଟେ ବସ୍ତା ଏନ୍ତା ତୁଲମୁ। ତ ଯେନ୍ଟାକି ମୁଇଁ ଘରକେ ନେମି ବୋଲିଥିଲି ଆଚାର୍ କରବାର୍ ଲାଗି। ଆରୁ ଏଇ ସବୁ ଆମ୍ ଦେଖୁଛ କେତେ ନି କେତେ ସାରା ତୁଲି ଦେଲେ ଗଛ୍କେ ଚଢ଼ିଥିଲେ ବେଲକେ ନି କେଁ, ମଝିଆପା ଚଢ଼ି ନାଇଁ ପାରେ କିନି। କେନ୍ତା ଲାଗିଗଲା ଯେ ବୁଆ, ପାଏନ୍ ଢୁକେ ପିଇନି। ଆରୁ ତାରପରେ ଯିକରି ପିଇନି, ହାଁ? ହଁ, ଧାନ୍ ବସେଇ ଦେ। ତୋର୍ ଜୁଆଁ ଆସବେ କି କେନ୍ତା ଯେ? କି ଦୁରା ବାଗି ଚଉଲ୍ ଲଗେଇ ଦେଇଥିବୁ, ନାଇଁ ହେଲେ ବାସି ଖାଇମୁ ପଛେ ସକାଲେ ଆଲୁ ବିଲାତି ଭାଜି କରି। ନି ଆସବେ ବେଲେ ପସେ ବାଗି ଅଧିକା ଲଗେଇ ଦେଇଥିବୁ। ଆସଲେ ତ ଆସଲେ, ନି ଆସଲେ ଆମେ ଖାଇମୁ ଯା। ଆସବା କି ଲୋକେ ବୁଝି ଲାଗୁଛି। କାଏଁ ଯେ ଟେନସନ୍ ଗଲା ବଲସନ୍ ନା। ତ ଇନ ଟିକେ ଟିକେ ଭୁରି ଆରୁ ବର୍ଷା, ମାନେ ଟିକେ ଟିକେ ଭୁରି ଦଉଛେ, ଧୁକା ଟିକେ ଟିକେ କରୁଛେ, ମାନେ ଟିକେ ଧୁକା କରତା ହେଲେ ଆମ୍ ପୁରା ବେଟି ଯାଇତେ ବୋଲଛେ ଯେ ନାଇଁ ହଉଛେ। ଏଇଟା ଆର ଦିନର ନେକ୍ସଟ ଡେ। ତ ଆଏଜ୍ ଆନି ଆସଛନ୍, କାଲି ନାଇଁ ଆନି ଆସଲେ। ତ ଆସଲେ ଫିର୍ ଆମଦୁରା ତୁଲମୁ ଆର୍ ତାପରେ ଯିମୁ ବୋଲଛୁଁ। ବୁଆ, ମୁଇଁ ନି ବନେଇ ପାରେ। ଘରକେ ଗଲେ ଆମର୍ ଘରେ ଥଣ୍ଡା ପାଏନ୍ଟା ବନେଇଦେମି। ନି କାନ୍ଦବୁ ରେ ମା ରେ, ଲେମ୍ବୁ ପାଏନ୍ ପିଉ। ମା ଗୋ, ମୁଇଁ କେଁ କାଜି ତତେ ଆନଲି ବୋଲଛେ ସେ ଗଟର ନାଲିରୁ ବେଟି। ଘରେ ଯେନ୍ତା ଗରମୁଛେ, ଇଆଡ଼େ ଲାଇଟ୍ ନାଇଁ ନା, ଇଟାକେ ଫେର୍ ସେଠି ଲେମ୍ବୁ ପାଏନ୍ ପିଇ ପାରୁଛେ। ମୁହଁ ଧୁଇ ପକା ଯା, ଟିକା ପାଉଡର ଟିକେ ଲଗେଇ ପକା ଯା। ଜଲଜିରା ଗୋଟେ ଘିନି ଦେମି ବାଟେ ନା। ହଁ, ଦୁଇଟା ଘିନି ଦେମି। ହଁ, କାନ୍ଦବୁ, ତୁଇ ତ କାନ୍ଦି ଜାନସୁ। ନି କାନ୍ଦ, ଚାଲ। ଯା, ମୁହଁ ଟିକେ ଧୁଇ ପକା, ଯା। ଯା। ବାଃ, ଖୁବ୍ ଗରମ ଅଛି ରେ ମା। ଧୁକା ଗଡ୍ଡି ଦେଖିକରି ଅଂଶିକା ଯେନ୍ ବତରେ ନର୍ଦି ଯାଉଛେ ନାଇଁ କାଁ, ମାନେ ଚପଲ ଧରି ଧରି ବି ନର୍ଦି ଦେଖୁଛେ ଆର୍ ଚାଲି ଚାଲି ବି ନର୍ଦି ଦେଖୁଛେ ବୁଆ ଗୋ। ମା ଝି ଦୁଇଟା ହେଇକରି ନର୍ଦି ନର୍ଦି ପଲେଇ ଆସ୍ଲୁ ଆମ୍ ଗଛକେ। ଧୁକା କରୁଥିଲା, ଆମ୍ ଭେଲ୍ ପାଚଲା ତା ପଡ଼ବା ବୋଲିକରି, ଲେକିନ୍ ଗୁଠେ ପାଚଲାଟା ନାଇଁ ପଡ଼ି, ଗୁଠେ ତ ଗୁଠେ ଫାଲେ ବି ନାଇଁ ପଡ଼ି, କାରଣ ଗଛର ଆମ୍ ତ ଗୁଟେ ନି ପାଚବାର୍ ତାଲି। ସାୟଦ୍ ଆର୍ 15 ଦିନ୍କେ ପାଚି ଯିବା। ଆର୍ ମୁଇଁ ଜାମଲାଟା ଗୁଟେ ପେନି ଯେନ୍ତା କିନି ଟିକେ ଚାଖି ଦେଇଛେଁ, ମୋର୍ ମୁଡ଼ର୍ ବାଲ୍ ଠିଆ ହେଇଗଲା, କନି ଆର୍ ମୁଇଁ ସେଟାକେ ଫେର୍ ଫିକିଦେନି। ବୁଆ ଗୋ, ଏତ୍କି ଖଟା ମା, ମୋର୍ ଦାଁତ୍ କନକନି ଗଲା ରେ। ତାପରେ କିନି ଅଂଶିକା ଜାମଲାଲା ଆମ୍ କେତେଟାକେ ବେଟଲା ଆରୁ ସେଟା କିନି ମିଠା ଲାଗ୍ସି, ତ ମୁଇଁ କହିଲି ମତେ ଗୁଟେ ଦେ ବୋଲିକରି। ତ ମତେ ଗୁଟେ ଇଟା ଦେଖଉଥିଲା, ଇଟା ଖାଇବୁ କି ଇଟା ଖାଇବୁ ଏନ୍ତା ତାର। ତ ଆମେ କିନି ଇ ଆମ୍କେ ଜାମଲାଲାଟା ଯେତେଟା ଥିଲା ନିକା, ଯେନ୍ଟା କି ମିଠା, ବହୁତ ମିଠା ଲାଗୁଥିଲା, ଆମେ ବି ଖାଇଲୁ। ଆରୁ ଇ ଭିତରକେ ଦେଖି ଦେଖିନୁ ଚୁଆଁ ଭିତରେ ଆଗେ କିନି ଆମେ ଛୋଟ୍ ଛୋଟ୍ ଥିଲା ବେଲେ ଇନର ପାଏନ୍କେ ଇନ ବେଡ୍ ତି ଶାଗ୍ ତୁନ୍ କମାହନ୍, ଲେକିନ୍ ଏବେ ଇ ଚୁଆଁ ଦେ କିନି ପାଏନ୍ ତ ପାଏନ୍ ଆରୁ କିଛି ବି ନାଇଁ ନା। ଆର୍ ଚୁଆଁ ଗଢ଼ିଆ ବି ନାଇଁ ନା, ଯେନୁ କି ହେନ ଦୁରା ବାଗି ପାଏନ୍ ହେତା ହେ କିନି। ତ ଇଟା ମତେ ଗୁଟେ ଆଇନ୍ ଦଉଥିଲା, ଆରୁ ତୁଇ ଇଟା ଖାଇବୁ ବୋଲିକରି, କାରଣ ଅଂଶିକା ମୁଇଁ ଇଟା ନାଇଁ ଦିଏଁ, ହେଟା ନାଇଁ ଦିଏଁ, ତାର ଇଟା ଗୁଟେ ଥିସି କିନି ସବୁବେଲକେ। ତ ହେଥିର୍ ଲାଗି ମତେ ଆଇନ୍ ଦଉଥିଲା, ଆରୁ ହେନ ଜାମଲା ମାନେ ଥିଲା, ତୁଇ ଖାଇତୁ କିନି ବୋଲିକରି। ତ ଇଟା ତାପରେ ମୁଇଁ ଖାଇଦେଲି ଗୁଟେ ଆମ୍କେ ପୁରା, ମାନେ ଦେଖୁଛ କିନି, ବହୁତ ମିଠା ଲାଗ୍ସି ଜାନିଛ। ଗୁଟେ ଗୁଟେ ଆମ୍ କିନି ବହୁତ ଖଟା ଆର୍ ଗୁଟେ ଗୁଟେ ମିଠା। ତାପରେ ଇନ ଆର୍ ଭେଲ୍ ଅଛେ ତାଲି ବୋଲି ଟାମଡ଼ି ଗନି ଯେ କିନି ଦେଖିଲି କେତେଟା ଆମ୍ ଥିଲା। ତ ମୁଇଁ ପାଚଲା ପାଚଲା ଟାଇପ୍ର ଦେଖି ଦେଖି କରି ଟିକେ ଚାବି ପକାମି କେତେଟା। ଆରୁ ମିଲିଛେ ବୋଲକେ ଛାଡ଼ନି ତାଲକେ ମୁଇଁ ଛାଡ଼ଲି ବୋଲଛ କାଁ, ସବୁ ଖାଇଦେମି, ସବୁ ସର୍ବଗିଲି। ଆରୁ ଗଛଟା କିନି ପୁରା ଚିନି ବାଗି ଲାଗ୍ସି, ପୁରା ମିଠା।